ଆଜି ଆମେ ଫାଲେ ନଡ଼ିଆରେ 200 ଗ୍ରାମ ପନିର ବନାମା। ନଡ଼ିଆର ଚୋପାକେ ଛାଞ୍ଚି ଦେମା। ଛାଞ୍ଚି ଦେଲା ନଡ଼ିଆର ଚୋପାକେ, ଏବେ ପିସ୍ ପିସ୍ କରି କାଟିଦେମା। ନଡ଼ିଆ ତ କଟା ହେଇଗଲା। ଏବେ ନଡ଼ିଆକେ ପାନି ଅଧା କପ୍ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଯିଏ ଯଦି ଚାହେବା ଗୋରସ୍ ଲଗେଇ କରି ବି ଗ୍ରାଇଣ୍ଡିଙ୍ଗ କରିପାରବା। ଏବେ ଗ୍ରାଇଣ୍ଡିଙ୍ଗ ହେଇଗଲା, ଗୁଟେ ଜାଗାରେ କାଢ଼ିଦେମା। ଏବେ ଚାଉଲ୍ ଚୁନା 2 ଚାମଚ ଲଗେଇଦେମା। ବେଶୀ ଲଗାଲେ ଟାଣ୍ ହେଇଯିବା, ସେଥିର୍ ଲାଗି 2 ଚାମଚ ନେଇଛୁଁ। ଭଲସେ ଫେଣ୍ଟି ଦେମା। ଏବେ ଆମେ ଏଟାକେ ସିଝାବାର୍ ଲାଗି ଗୁଟେ ଜାଗାଟେ ନେମା। ସେ ଜାଗାରେ ତେଲ୍ ଚାମଚେ ଦେଇକରି ସବୁଆଡ଼େ ଲଗେଇଦେମା। ଏବେ ନଡ଼ିଆ ଚାଉଲ୍ ବଟାକେ ଜାଗାରେ ରୁକିଦେମା। ଆଉ ସିଝାମା। ନଡ଼ିଆ ଚାଉଲ୍କେ ସିଝାବାର୍ ସାଙ୍ଗେ ଆମେ ନେଇଛୁଁ କଦାଲୀ ଦୁଇଟା, ପିଆଜ୍ ଗୁଟେ, ରସୁଣ୍ ପାଞ୍ଚ ଛଅ କଲା, ଜିରା 1 ଚାମଚ, ଶୁଖା ଲଙ୍କାଟେ ପ୍ରେସର କୁକର୍ରେ ସିଝେଇ ଦେମା। ପହେଲା ଆମେ ପ୍ରେସର କୁକର୍ ନେମା, ପ୍ରେସର କୁକର୍ରେ ଅଧା କପ୍ ପାଣି ନେମା। ଆଉ ନଡ଼ିଆ ଆଉ ଚାଉଲ୍ ବଟା ଯେନ୍ ହେଇଛେ, ତାହାକେ ମଝିରେ ଥୁଇଦେମା। ଏବେ ଢକନ୍ ଲଗେଇଦେମା, ଗ୍ୟାସ୍ ଅନ୍ କର୍ମା, ପ୍ରେସର୍କେ ବସେଇଦେମା, ଗୁଟେ ସିଟି ମରେଇଦେମା। ଏବେ ଗୁଟେ ସିଟି ମାରିଗଲା। ବାହାରକେ କାଢ଼ିଦେମା ଆଉ 10 ମିନିଟ୍ ଥଣ୍ଡା କରିଦେମା। ଏବେ ମସଲାର୍ ଲାଗି ଯେନ୍ ସିଝା ହେଇଥିଲା, ତାହାକେ ଗ୍ରାଇଣ୍ଡିଙ୍ଗ କରିଦେମା। ସିଝା ହେଇଥିବା ନଡ଼ିଆ ଆର୍ ଚୁନା ଥଣ୍ଡା ହେଇଗଲାନ, ତାହାକେ ଛୁରୀର୍ ଭାଁରେ ଛୁରୀଥି କିନ୍ଦ୍ରି ଦେମା। ଆଉ ପିସ୍ ପିସ୍ କରି କାଟିଦେମା। ଏବେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଦେଖୁନ୍, ନଡ଼ିଆ ପନିର କେତେ ସଫ୍ଟ ଲାଗୁଛେ। ଏବେ ତାହାକେ ତରକାରୀ କର୍ମା। ତରକାରୀ କରବାର୍ ଲାଗି କଢ଼େଇ ବସାମା। କଢ଼େଇରେ 1.5 ଚାମଚ ତେଲ୍ ଦେମା। ତେଲ୍ ଗରମ୍ ହେଇ ଆସ୍ଲାନ। ଏବେ ସୋର୍ଷ 1 ଚାମଚ ନେମା। ଦୁଇଟା ତେଜ୍ ପତର୍ ଦେମା। ଧନିଆ ପାଉଡର 1 ଚାମଚ ଦେମା। ବଟା ହେଇଥିବା ମସଲା ଦେମା। ମସଲା ଭାଜି ହେଇ ସାରଲା ପରେ କଲର୍ ଗୁଣ୍ଡ ଅଧା ଚାମଚ, ହଲ୍ଦି ଅଧା ଚାମଚ, ଗରମ ମସଲା 1 ଚାମଚ ନେମା। ଭଲସେ ଭାଜି ଦେମା। ଭଲସେ ଭାଜି ହେଇଗଲା। ଏବେ ସ୍ୱାଦ ଅନୁସାରେ ଲୁଣ ଦେମା। 1 କପ୍ ପାଣି ଦେମା। ପାଣି ଭଲସେ ଫୁଟିଗଲା ପରେ ନଡ଼ିଆରୁ ଯେନ୍ ପନିର୍ ଆମେ ତିଆର୍ କରିଛୁଁ, ପନିର୍‌କେ ଲଗେଇଦେମା। ଏବେ ଭଲସେ ଘାଣ୍ଟି ଦେମା ଆଉ ଫୁଟିଗଲା। ଏବେ ରେଡି ହେଇଗଲା ଆମର୍ ନଡ଼ିଆରେ ତିଆର୍ ହେଇଥିବା ପନିର୍ ତରକାରୀ। ଏବେ ଘରେ ଘରେ ନଡ଼ିଆ ପନିର୍ ବନଉନ୍ ଆର୍ ନିଜର୍ ନିଜର୍ ମତାମତ ଦଉନ୍।